ସମ୍ବଲପୁରିଆ କମାନି ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ ହେ। ଆଜିକେ ଆମେ କଲର୍ ପ୍ରେଡିକ୍ସନ୍ ଆପ୍ସରେ କେନ୍ତା ଲସ୍ ନି କରବେ, କେନ୍ ଆପ୍ଲିକେସନ୍ରେ ଖେଲଲେ ଆପଣମାନେ ଇନକମ୍ କରିପାରବେ, ସେ ବିଷୟରେ ବତାମି। କେନ୍ତା କରି ଆପଣମାନେ କେନ୍ସି ବି ଆପ୍ଲିକେସନ୍ରେ ଲସ୍ ନି କରବେ, ସେଥିର୍ ଲାଗି ଜାନବାର୍ ଲାଗି ହେଲେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ପହଲା କାମ ହେଲା ତ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। କାଏଁ ଲାଗି ସବସ୍କ୍ରାଇବ୍ କରଲା ବେଲେ ଆପଣମାନେ ଯେତେବେଲେ ଭିଡ଼ିଓ ଅପଲୋଡ଼ କରମି ତ ଆପଣମାନେ ଜାନିପାରବେ କେନ୍ ଆପ୍ଲିକେସନ୍ରେ ଖେଲବାର୍ ଅଛି। ଦୁଇ ନମ୍ବର କାମ ହେଲା ଟେଲିଗ୍ରାମ ଚ୍ୟାନେଲ୍ ଯେନ୍ ଅଛେ, all colour prediction Telegram channel, ସେନ ଜଏନ୍ ହେଇଯାଉନ୍। ଏ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କ୍ ଆପଣମାନକେ ସମକେ ଡେସ୍କ୍ରିପସନ୍ ବକ୍ସରେ ଦେଖବାର୍କେ ମିଲିଯିବା। ତ ଆପଣମାନେ ଏଥିରେ ଲସ୍ କେନ୍ତା ନି କରବେ, ୱିଡ୍ର କେନ୍ତା ସବୁଥିରେ ସ୍ମୁଥଲି ପାଇବେ, କେନ୍ତା କରି ଆପଣଙ୍କର ପଇସା ନି ଫସିଯିବା, ସେ ବିଷୟରେ ଜାନବାର୍ ଲାଗି ଇ ଆପ୍ଲିକେସନ୍କେ ଲାଷ୍ଟ ତକ୍ ଦେଖୁନ୍, ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ମୁଇଁ ସବୁ ବିଷୟରେ ବତେଇଦେମି। ପହଲା ବତଉଛେଁ ଛୋଟ୍ ଆପ୍ଲିକେସନ୍, ଯେନ୍ଟା ନ୍ୟୁ ଆପ୍ଲିକେସନ୍। ଗୁଟେ ନ୍ୟୁ ଆପ୍ଲିକେସନ୍ ହେଲା, ସେ କାଁ କରସି କି 5 ଦିନ, 6 ଦିନ, 7 ଦିନ ଚେକ୍ ୱିଡ୍ର ଦେଇଦେସି। ହେଲା, 7 ଦିନ ପରେ ଆପଣମାନେ ଯେତେ ୱିଡ୍ର କରବେ, ୱିଡ୍ର ନି ଦିଏ। ତ ଆପଣମାନେ ଯେତେବେଲେ ନୂଆ ବିଲ୍ ଆପ୍ଲିକେସନ୍ ଆସବା, ଯେନ୍ ଦିନ ହେବା ସେ ଦିନ 500 ଟଙ୍କା ଯାକ ରିଚାର୍ଜ କରିବେ, 500ରୁ ଅଧିକା ନି କରବେ। ହଁ, ଯିଏ ପାରବେ ତ 1000 ଯାକ କରବେ, 1000ରୁ କିନ୍ତୁ କିଏ ଅଧିକା ନି କରବେ, 500 କିମ୍ବା 1000ଟେ ରିଚାର୍ଜ କରବେ। ଆଉ ସବୁ ହେଲା 5 ନମ୍ବର ଲେଭେଲ୍ ବଲସେ, କିନ୍ତୁ 3 ନମ୍ବର ଲେଭେଲ୍ ଯାକ ରଖିକରି ଖେଲବେ। କାଏଁ ଲାଗି ପହଲା ଦିନେ, 2 ଦିନ, 3 ଦିନ ନି ହରେ। ତ ଆପଣମାନେ କାଁ କରବେ କି ପହଲା ମାନେ 500 ଟଙ୍କା ରଖିକରି ଖେଲିଛନ୍, ତ 50 ଟଙ୍କାରୁ ଷ୍ଟାର୍ଟ କରବେ। ଫାର୍ଷ୍ଟ ଲେଭେଲ୍ 50, 150, 300, ଇ ହିସାବେ ରଖିକରି ଖେଲିଦେବେ। ତ 500 ଟଙ୍କାରେ ଆପଣମାନକେ ଦିନରେ ତିନିଟା ଯେତେବେଲେ ଗେମ୍ ଖେଲି ସାରବ, 500 ଟଙ୍କାଟା ଆପଣଙ୍କର ମାନଙ୍କ ପାଖେ 1000 ଟଙ୍କା ହେଇଯାଇଥିବା। ତ ଆପଣମାନେ ଆପଣମାନଙ୍କର 500 ଟଙ୍କା ୱିଡ୍ର କରିନେବେ, ସେ 500 ଟଙ୍କାକେ ଆରେ ଦିନ 1000 କରବେ, ତ ଟୋଟାଲ୍ ପ୍ରଫିଟ୍ 1500 ଟଙ୍କା ପାଇଗଲେ। ଗୁଟେ ଆପ୍ଲିକେସନ୍ରେ, ଯେନ୍ ଆପ୍ଲିକେସନ୍ ବି ନୂଆ ଗେମ୍ ଆସବା, ପହଲା 2 ଦିନେ 500 ଟଙ୍କାରେ 1500, 1000 ଟଙ୍କା ପ୍ରଫିଟ୍ ନେଇଯିବେ। ଆଉ ଚାହିଁବେ ବୋଇଲେ 500 ଟଙ୍କା ରଖିଥିବେ, ସେ ଗେମ୍ ଖେଲୁଥିବେ, ଯେତେ ଦିନ ୱିଡ୍ର ଦଉଥିବ ଆପଣମାନେ ଖେଲୁଥିବେ। ଆଉ ଯେନ୍ ଦିନ ହରେଇ ଦେଲା ଗେମ୍କେ ବନ୍ଦ କରିଦେବେ କିମ୍ବା ୱିଡ୍ର ଦେବାର ଖେଲ୍ ନି ଦେଲା ବେଲେ ଗେମ୍କେ ବନ୍ଦ କରିଦେବେ। ତ ଆପଣମାନେ ନୂଆ ଆପ୍ଲିକେସନ୍ କେନୁ ପାଇବେ? ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ all colour prediction Telegram channel join ହେଇଯାଉନ୍, ଯେନ୍ଥିରେ କି ଆପଣମାନଙ୍କୁ ନୂଆ କଲର୍ ଗେମ୍ର ଦେଇଦେମି ଆପଣମାନକେ। ଯେନ୍ଟା ବି ଯେନ୍ ଦିନ ଲଞ୍ଚ ହେବା ଦେଇଦେମି। ମୁଇଁ ସବୁବେଲେ କହିଥି 3 ଦିନରୁ, 3 ଦିନ ଯାକ ସବୁ ଆପ୍ଲିକେସନ୍ ୱିଡ୍ର ଦେବା। ଆଉ 3 ନମ୍ବର ଲେଭେଲ୍ରୁ ଅଧିକା କେନ୍ସି ଆପ୍ଲିକେସନ୍ ନି ନିଏ। ତ ଆପଣମାନେ 3 ଦିନ ଭିତରେ ହିଁ ପଇସା ଯାହା ପାରବେ ୱିଡ୍ର କରିନେବେ, ଅଧିକା ଦିନ ଯାକ ହିସାବ ନି କରବେ। ଆପଣମାନେ କାଣା କରୁଛନ୍ କି ୱିଡ୍ର ଦେବା କି ନି ବୋଲି ଡାକୁଛନ୍, ଯେତେବେଲେ 4 ଦିନ, 5 ଦିନ ଡାକୁଛନ୍, 5 ଦିନ ପରେ ୱିଡ୍ର ଦଉଛେ, 5 ଦିନ ଯାକ ୱିଡ୍ର ଦଉଛେ, ଆମେ କହି ଦଉଛୁ ୱିଡ୍ର ଦଉଛେ ବୋଲିକରି। ୱିଡ୍ର ଦେଇ ସାରିଲା ପରେ ଆପଣମାନେ ଖେଲବା ଷ୍ଟାର୍ଟ କରବେ, ତ 6 ନମ୍ବର ଦିନ ସେ ୱିଡ୍ର ନି ଦିଏ। ମୁଇଁ କହିଲି 7 ଦିନ ଯାକ ୱିଡ୍ର ଦେ, 7 ଦିନ ପରେ ୱିଡ୍ର ନି ଦିଏ ନ୍ୟୁ ଆପ୍ଲିକେସନ୍, ଯେନ୍ଟା ଫ୍ରଡ୍ ଆପ୍ଲିକେସନ୍ ଏ। ଆପଣମାନେ ସେ ଆପ୍ଲିକେସନ୍ 7 ଦିନ ଯାକ ଡାକବେ, ଜିତାଲା ବଲ୍ ତେରୁ ଆଡ୍ କରବେ, ତେରୁ ଖେଲବେ, ତ ସେତେବେଲେ ଆପଣମାନଙ୍କୁ ୱିଡ୍ର ନି ଦେ, ତାର ଡେଟ୍ ସରି ଯାଇଥିସି ନ। ତ ଆପଣମାନେ ସେଥିର ଲାଗି ହିଁ ଆପ୍ଲିକେସନ୍ ଯେନ୍ ଦିନ ବି ଲଞ୍ଚ ହେବା, ସେ ଦିନ ହିଁ 500 ଟଙ୍କା ଆଡ୍ କରିଦେ। ହଁ, 10ଟାରୁ ଗୁଟେ ଅଧେ ଆପ୍ଲିକେସନ୍ ଭେଲ୍ ଏନ୍ତା ବାହାରବା, ଯେନ୍ଟା କି 2-3 ଦିନ ଯେ ୱିଡ୍ର ନି ଦିଏ ବେଲେ, ହେଲା 10ଟାରୁ ନଅଟା ଆପ୍ଲିକେସନ୍ ଆପଣମାନକେ 2-3 ଦିନ ୱିଡ୍ର ଦେବା, 10ଟାରୁ ନଅଟା ଆପ୍ଲିକେସନ୍ ତାର ମାନେ 2-3 ଦିନ ଯେ ୱିଡ୍ର ଦେବା। ତ ଆପଣମାନେ କାଁ କରବେ କି 500 ଟଙ୍କା ଆଡ୍ କରିଦେବେ, 2000 ଟଙ୍କା କରିଦେବେ, ଆପଣମାନଙ୍କର 1500 କି 2000 ଟଙ୍କା ପ୍ରଫିଟ୍ କରିଦେବେ, ଆପଣଙ୍କର ହେଇଗଲା। ତ ଆପଣମାନେ ସେ ଆପ୍ସକେ ଫେର୍ 5 ଦିନ ପରେ ଫେର୍ ଗୁଟେ ଆପ୍ସ ହେବା, ଫେର୍ ସେଥିରେ 500 ଟଙ୍କା ଆଡ୍ କରିଦେବେ, ଫେର୍ 2000, 3000 କରିଦେବେ। ହଁ, ଆପଣମାନେ ଆପଣମାନଙ୍କର ଟିମ୍ଟେ ରଖୁନ୍, ଯେନ୍ଟା କି ପାଞ୍ଚ ଲୋକ୍ କି ଛଅ ଲୋକର ଟିମ୍ଟେ ରଖୁନ୍, ତ ଛଅ ଲୋକକେ ଆପଣମାନେ ରେଫର୍ କରିଦେବେ, ଛଅ ଲୋକନୁ 150 ଟଙ୍କା ଆସିବେ, ଆନି ପଲାବେ। ଆପଣମାନେ ସେଟା ମାନକେ ନି କହେବେ କି ତାର ମାନେ ସେମାନକେ ବି ନି ଠକବେ, ଆପଣମାନେ ସେମାନକେ ହିଁ ବତେଇଦେବେ କି ଆପ୍ସରେ 3 ଦିନ, 4 ଦିନ ଯାକ ପଇସା ଦେବା, 3 ଦିନ, 4 ଦିନ ଭିତରେ ଯାହା ଏଖନ୍ ପାରୁଛ 500 ଟଙ୍କା ଆଡ୍ କରି 2000, 2000, 15,000, 1000, 2000, 1500, 2000, 3000 ଯାହା ପାରୁଛ ୱିଡ୍ର କରିନିଅ। ଆପଣମାନେ 3-4 ଦିନେ ତାର ତିନ୍ ଗୁଣ, ଚାର୍ ଗୁଣ ଟଙ୍କା ପଇସା ୱିଡ୍ର କରିନେବେ। ତ ଆପଣମାନଙ୍କର ଲସ୍ ହିଁ ନିନ। ତ ଆପଣମାନେ ଯଦି ଟାକବେ ସେଟାକେ ଆପ୍ଲିକେସନ୍ ୱିଡ୍ର ଦଉଛେ କି ନି ଦେବାର ଦେଖିବେ। ତ ଆପ୍ଲିକେସନ୍ ତ ପହଲା 3 ଦିନ, 4 ଦିନ ସମକେ ୱିଡ୍ର ଦେବା। ତ ଆପଣମାନେ ସେନୁ ସୋର୍ ପାଇବେ ୱିଡ୍ର ଦଉଛେ ବୋଲି ଆଡ୍ କରବେ, ତେରୁ ଆପଣମାନେ ଏକା ହାରବେ ଏକା ଯଦି ଏନ୍ତା କରବେ ବେଲେ। ତ ଆପଣମାନେ ନୂଆ ଆପ୍ଲିକେସନ୍ ଆସୁଲେ ସେଦିନ ହିଁ ଏକା ରିଚାର୍ଜ କରିଦେବେ ଆଉ 2 ଦିନ ଯାକ ପଇସା କାଢ଼ି ଆନବେ। ଆପଣମାନେ ଯେତେ ଲଗେଇଥିବେ ପ୍ରଫିଟ୍ ଯାହା କରବେ ତାର ଦୁଇ ଗୁଣ ତିନି ଗୁଣ ପ୍ରଫିଟ୍ କରିନେବେ, ତ ଆପ୍ଲିକେସନ୍କେ ଛାଡ଼ିଦେବେ। ତ ଫେର୍ ନୂଆ ଆପ୍ଲିକେସନ୍ ଯେନ୍ଟା ଆଏବା ସେଥିରେ ଫେର୍ ରେଜିଷ୍ଟର କରବେ। ଦେଖ, ଆପ୍ଲିକେସନ୍ ମାନେ ସବୁବେଲେ ମୋର ଅଲ୍ କଲର୍ ପ୍ରେଡିକ୍ସନ୍ ଆପ୍ସରେ ଜଏନ୍ ହେଇଯାଉନ୍ ଡେଲି। ମାନେ ଯେନ୍ ଦିନ ବି ଯେନ୍ ନ୍ୟୁ ଆପ୍ଲିକେସନ୍ ହେବା, ମୁଇଁ ଯେନ୍ ଦିନ ବି ଲଞ୍ଚ ହେବା, ସେଦିନ ସାଙ୍ଗେ ସାଙ୍ଗେ ଗ୍ରୁପ୍ରେ ଦେଇଦେମି। ଆପଣମାନେ ସେନୁ ଜଏନ୍ ହେଇଯିବେ, ସାଙ୍ଗେ ସାଙ୍ଗେ 2-3 ଦିନ ଇନକମ୍ କରିଦେବେ। ପଟିଗଲା, ଆପଣମାନେ ଦୁଇ ଗୁଣ ତିନି ଗୁଣ ଇନକମ୍ କରିଦେବେ, ସେ ଆପ୍ଲିକେସନ୍ ଖାପିଦେବେ। ହଁ, ଆଉ ନୂଆ ଆପ୍ଲିକେସନ୍ରେ 500ରୁ ଅଧିକା ୱିଡ୍ର ନି କରବେ। ମୁଇଁ ପହଲାରୁ କହିଦେଇଛି, 500ରୁ ଭିତରେ ୱିଡ୍ର କରବେ, 500 ଟଙ୍କା ଆଡ୍ କରବେ, 2-3 ଦିନରେ 500-500 କରି 1500, 2000 ଟଙ୍କା ୱିଡ୍ର ମାରିଦେବେ, ପଟିଗଲା। ଆପଣମାନକେ ସେତ୍କି ଅଛେ। ଆଉ ହଁ, ଆଉ ଯେନ୍ଟା ବ୍ରାଣ୍ଡେଡ୍ ଗେମ୍ ଅଛେ, ଯେନ୍ତା ଡାୟମଣ୍ଡ, ତେରୁ ଟିମୋଟି, ଗୋଡରେଜ ମଲ୍, ଇ ଆପ୍ଲିକେସନ୍ରେ ଆପଣମାନେ ଖେଲବେ କେନ୍ତା କରି? ଇ ଆପ୍ଲିକେସନ୍ ମାନକେ ଖେଲବାର୍ ଲାଗି ଆପଣମାନେ ସେ ତ ହରାସି ଜାନିଛନ୍ ଆପଣମାନେ, 6 ଦିନେ, 7 ଦିନେ, 15 ଦିନେ, 20 ଦିନେ ହରାସି। ଇ ଇ ଆପ୍ଲିକେସନ୍, ଛଅ ଆପ୍ଲିକେସନ୍ଟା ଲିଙ୍କ୍ ରଖିଦଉନ୍, ପାଞ୍ଚଟା ଛଅଟା ଆପ୍ଲିକେସନ୍ ଅଛେ, ଡାୟମଣ୍ଡ, ଗୋଡରେଜ, ଇ କଲର୍ ୱିନ୍, ୱିନ୍ ୱିନ୍, ଇ ମାଇ ଆପ୍ଲିକେସନ୍ର ଲିଙ୍କ୍ ବି ହେ ଟେଲିଗ୍ରାମ ଚ୍ୟାନେଲ୍ରେ ଦେଖବାର୍କେ ମିଲିଯିବା। ଆଉ ସବୁ ଆପ୍ଲିକେସନ୍ର ଟେଲିଗ୍ରାମ ପ୍ରେଡିକ୍ସନ୍ ଲିଙ୍କ୍ ବି ଆପଣମାନକେ ଦେଖବାର୍କେ ମିଲିବା। ତ ଆପଣମାନେ ସେନ ଜଏନ୍ ହେଇଯିବେ। ଜଏନ୍ ହେଇଗଲା ପରେ ଯେତେବେଲେ ବି ଡାୟମଣ୍ଡ ହଉ କି ଟିମୋଟି ହଉ କି ଭେସ୍ପା ହଉ, ଏମାନେ ଯେନ୍ ଦିନ 5 ନମ୍ବର ଲେଭେଲରୁ ଅତକା ହରେଇ ଦେବେ, 6 ନମ୍ବର ଲେଭେଲ୍ ଯେ, ମନେ ଆଜିକା ହରାଲେ ବୋଇଲେ ଆପଣମାନେ କାଲିଠାରୁ ହିଁ ରିଚାର୍ଜ କରିବେ। କାଲିଠାରୁ ରିଚାର୍ଜ କରିବେ, 7 ଦିନ 5 ନମ୍ବର ଲେଭେଲ୍ ରଖିକରି ଆପଣମାନେ ଆପଣମାନଙ୍କର ପଇସା ଡବଲ୍ ଟ୍ରିବଲ୍ କରିଦେବେ। ତ ଆପଣମାନେ ପହଲା ଦିନ ତ ତିନି ଗୁଣ 3 ନମ୍ବର ଲେଭେଲ୍ ଯାଏ ରଖିବେ, ଆପଣମାନେ 1000 ଟଙ୍କା ଆଡ୍ କରିଦେବେ, 2000 ଟଙ୍କା କରିଦେବେ, କାଢ଼ି ଆନବେ। ଇ ହିସାବେ କାଢ଼ି ପାରବେ। ତ ଆପଣମାନେ ପାଞ୍ଚ ଆପ୍ଲିକେସନ୍, ବ୍ରାଣ୍ଡେଡ୍ ଆପ୍ଲିକେସନ୍ ମାନେ ଯେନ୍ ବର୍ଷେ 2 ବର୍ଷ ହେଲା ଚାଲିଛି, ସେ ଆପ୍ଲିକେସନ୍ ମାନେ ଯେନ୍ ଦିନ ୱେଟ୍ କରିଥିବେ, ଯେନ୍ ଦିନ ହରାବା, ଆର ଦିନ ଖେଲା ଷ୍ଟାର୍ଟ କରିବେ। ମୁଇଁ ସେ ବିଷୟରେ ବତେଇ ଦେମି। ସେଥିର୍ ଲାଗି ଆପଣମାନକେ ଯେନ୍ତା କଲେ ମୋର୍ ଟେଲିଗ୍ରାମ ଚ୍ୟାନେଲ୍କେ ଜଏନ୍ ହେବାକେ ପଡ଼ବା। ତ ସେ ଟେଲିଗ୍ରାମ ଚ୍ୟାନେଲ୍ର ନାଁ all colour prediction, all colour games ବା ଅଲ୍ କଲର୍ ଆପ୍ଲିକେସନ୍ ଏମିତି ଅଛେ। ତ ଆପଣମାନେ ସେନ ଜଏନ୍ ହେଇକି ରହିଯାଉନ୍। ଏଇ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କ୍ ଆପଣମାନକେ ଡିସ୍କ୍ରିପସନ୍ ବକ୍ସରେ ଦେଖବାର୍କେ ମିଲବା, ତ ଆପଣମାନେ ସେନ ଡିସ୍କ୍ରିପସନ୍ ବକ୍ସରେ ଜଏନ୍ ହେଇଯିବେ। ତ ଆଉ ଗୁଟେ ରହେଲା ଏଇଟା ଆପ୍ଲିକେସନ୍ ବିଷୟରେ। ହଁ, ଆଉ ଯେତେବେଲେ ଆପଣମାନେ ଯେନ୍ଥିରେ ବି ଖେଲୁଛନ୍, ଟିମୋଟି ହଉ କି ଆମର୍ ଭେସ୍ପା ହଉ କି ଡାୟମଣ୍ଡ ହଉ, ସେଥିରେ ଆପଣମାନେ ଯଦି ଗୁଟେ ଆପ୍ଲିକେସନ୍ରେ ଖେଲବାର୍କେ ଚାହୁଁଛନ୍, ତ ଆପଣମାନଙ୍କର ପାଖେ ଯଦି 5000 ଟଙ୍କା ଅଛି, ଆପଣମାନଙ୍କର ପାଖେ ଯଦି 5000 ଟଙ୍କା ବ୍ୟାଙ୍କ ବାଲାନ୍ସ ଅଛି, ଆପଣମାନଙ୍କର 5000 ଟଙ୍କା ଅଛି, ତ ଆପଣମାନେ ସେଥିରେ ମାତ୍ର 1000 ଟଙ୍କା ଲଗେଇକରି ଖେଲବେ। 1000 ଟଙ୍କା ଲଗେଇକରି 100 ଟଙ୍କା ଲେଖାନ୍ ପ୍ରଫିଟ୍ ଡେଲି କରୁଥିବେ। ଯେନ୍ ଦିନ ଲସ୍ କରିଯିବା, ଆରେ ଦିନ ହିଁ 2000 ଟଙ୍କା ଆଡ୍ କରିଦେବେ। ଆଉ 2000 ଟଙ୍କାରଟା ଦିନେକେ ହିଁ ତୁମର ସେ 1000 ଟଙ୍କା ରିକଭର କରିଦେବେ, ପୁଣି ଫେର୍ ସେ 2000କେ ୱିଡ୍ର କରିଦେବେ, ଆଉ ଫେର୍ 1000 ଟଙ୍କାରୁ ଷ୍ଟେବୁଲ୍ ଖେଲବେ। ତ ଆପଣମାନେ ଏନ୍ତା ଖେଲବେ ବୋଇଲେ ଲସ୍ ହିଁ ନାଇଁ ହନ୍। ଆପଣମାନକେ ଯଦି ପୁରା ଭିଡ଼ିଓ ଦରକାର କି କେନ୍ ଆପ୍ଲିକେସନ୍ରେ ଖେଲବାର୍କେ ଚାହୁଁଛନ୍, ତ ଆପଣମାନେ କମେଣ୍ଟ କରୁନ୍, ମୋ ଟେଲିଗ୍ରାମ ଚ୍ୟାନେଲ୍ରେ ଜଏନ୍ ହନ୍, ଆପଣମାନକେ ସବୁ ବତେଇଦେମି। ଆଉ ନୂଆ କଲର୍ ଆପ୍ଲିକେସନ୍ର ଦରକାର, ତାର୍ ଟେଲିଗ୍ରାମ ଚ୍ୟାନେଲ୍ ଦରକାର ବୋଇଲେ ମୋର୍ ଟେଲିଗ୍ରାମ ଗ୍ରୁପ୍ରେ ଜଏନ୍ ହେଇ। ଆଉ ଆପଣମାନକେ ଯଦି ନୂଆ କଲର୍ ଆପ୍ଲିକେସନ୍ର ଯଦି ଭିଡ଼ିଓ ବି ଦରକାର, ଯେନ୍ ଦିନ ଲଞ୍ଚ ହେବା, 23 ତାରିଖ ଗୁଟେ କମ୍ପାନୀ ଲଞ୍ଚ କରବା, 2 ଦିନ ପରେ ପରଦିନ, ତ ଆପଣମାନେ ସେଥିର୍ ଲାଗି ରେଡ଼ି ହେଉଛନ୍। ଯଦି ଆପଣମାନକେ ସେଥିର୍ ବି ସ୍ପେଶିଆଲ ଭିଡ଼ିଓ ଦରକାର ବୋଇଲେ କମେଣ୍ଟ କରୁନ୍, ଆଉ ମୁଇଁ ସେଥିର୍ ବି ସ୍ପେଶିଆଲ ଭିଡ଼ିଓ ବନାମି। ତ ଏତ୍କି ଏ ସବୁ। ଆଉ ରହେଲା ଆପଣମାନେ କେନ୍ସିଥିରେ ବି 1000 ଟଙ୍କାରୁ ବେଶୀ ଆଡ୍ ନି କରୁନ୍। ନ୍ୟୁ ଗେମ୍ରେ 2 ଦିନ 3 ଦିନ ଇନକମ୍ କରୁନ୍, ଆପଣମାନେ ପଇସା ଡେଲି ଇନକମ୍ ହେଇପାରବା। ଆଉ ଏ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଯେତେ ଲୋକ୍ ବି କଲର୍ ପ୍ରେଡିକ୍ସନ୍ ଆପ୍ସ ଖେଲୁଛନ୍, କଲର୍ ଗେମ୍ ଖେଲୁଛନ୍, ଇ ଭିଡ଼ିଓକେ ଭାଇରାଲ୍ କରୁନ୍, ସେମାନକେ ସେୟାର କରୁନ୍, ଯେନ୍ଥିରେ କି ସେମାନେ ବି ଲସ୍ରେ ନି ରହିବେ, ଆପଣମାନେ ବି ଲସ୍ରେ ନି ରହିବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। Thank you.